ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଆଜ୍ ଫେର୍ ଆପଣମାନଙ୍କର ସାମ୍ନାଥି ଆଇଛେଁ କିଛି ନୂଆ ଖବର ନେଇକରି, କିଛି ନୂଆ ସୂଚନା ନେଇକରି, କିଛି ନୂଆ ତଥ୍ୟ ସାଙ୍ଗେ। ଦର୍ଶକ ବନ୍ଧୁ, ମୁଇଁ ଆପଣକେ ଆଗରୁ ପୁରୁଣା ଭିଡିଓ ଥି ଯେନ୍ତା କହିଥିଲି ଯେ ଆମେ ରୀତିମତ ଭାବରେ ଯେନ୍ ଲୋକ ମହୋତ୍ସବ ଗଲା, ମାନେ ଜତ୍ରା 2026, ତାର୍ ଉପରେ ଭିଡିଓ ବନାମା। କାଏଁଯେ କି ବହୁତ ଲୋକ୍ କହେଲେ ଯେ ତାର୍ ଉପରେ କାଏଁଯେ ଆପଣ ନି କହେବାର କହିକିରି। ନିଶ୍ଚିତ ଭାବରେ ଆଜ୍ ଆମେ ସେ ତାର୍ ଶୁଭାରମ୍ଭ କର୍ମା, ଆଉ ଆଜନୁ ଜତ୍ରା ଭିଡିଓ ଆରମ୍ଭ କର୍ମା। ଆପଣକେ ଯଦି କାଣା କହେବାର ଅଛେ ଜତ୍ରା ବିଷୟ ଥି, ଯେନ୍ 5 ଦିନ ହେଲା ଜତ୍ରା, ସେ ବିଷୟ ଥି ଆପଣଙ୍କର ମତାମତ ଯଦି ଦେବାର ଅଛେ, ନିଶ୍ଚିତ ଭାବରେ କମେଣ୍ଟ ମାଧ୍ୟମରେ ମତାମତ ଦଉନ୍। ହେଲେ ପରବର୍ତ୍ତୀ ଭିଡିଓରେ ମୁଇଁ ସେ ମତାମତ ଗୁଡ଼ାକେ ଲୋକଲୋଚନକେ ଆନବି, ଯଦି ଆପଣ ଚାହୁଁଛନ୍ ହେଲେ। ନି ହେଲେ ବି ଆପଣଙ୍କର ଯାହା ବି ମାନେ ସମସ୍ୟା ଥିଲା ଜତ୍ରା ସମୟ ଥି ୟା ଉପଭୋଗ ବି କରିଛନ୍ ଜତ୍ରାକେ, ସେ ସବୁ ବିଷୟରେ ଆପଣ ଆପଣଙ୍କର ମତାମତ ସେୟାର କରିପାରନ୍। ଦର୍ଶକ ବନ୍ଧୁ, ଜତ୍ରାର ପରିକଳ୍ପନା ବା ଲୋକ ମହୋତ୍ସବର ପରିକଳ୍ପନା ଯେନ୍ କରାଯାଇଥିଲା, ଯେଭେନୁ ଇ ଲୋକ ମହୋତ୍ସବ ଆରମ୍ଭ ହେଲା, ପ୍ରଥମେ ତ ଖାଲି ଜିଲ୍ଲା ସ୍ତରୀୟ ପ୍ରଦର୍ଶନୀ ହଉଥିଲା ବିଭିନ୍ନ ଜିଲ୍ଲାରେ, ସେଥିରେ ସୀମିତ ଥିଲା। ଆଉ ପରବର୍ତ୍ତୀ ସମୟ ଥି ଧୀରେ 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 ସେଟା ଲୋକ ମହୋତ୍ସବ ହିସାବରେ ପରିଗଣିତ ହେଲା। ଆଉ ତାନୁ ବିଭିନ୍ନ ରାଜ୍ୟର କଳାକାର ଆସଲେ, ଆମର ରାଜ୍ୟର କଳାକାର ବି, ଜିଲ୍ଲାର କଳାକାର ଆସଲେ, ଆଉ ସେଟା ପରଫର୍ମ ବି କରୁଥିଲେ ଷ୍ଟେଜ୍ ଥି ସନ୍ଧ୍ୟା ସମୟ ଥି। ତାପରେ ମେଲା ବସୁଥିଲା, ବିଭିନ୍ନ ସରକାରୀ ଯୋଜନା ବିଷୟ ଥି ବି ଲୋକ୍ ଜାନୁଥିଲେ, ଉପକୃତ ବି ହଉଥିଲେ। କିନ୍ତୁ ଏଖେନ୍ ସେଟା ଧୀରେ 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 ଷ୍ଟାର ନାଇଟ୍ ହେଇଗଲାନ। ଦୁସରା ଜିଲ୍ଲା ତ ମୁଇଁ କହି ନି ପାରେ, କିନ୍ତୁ ସୁନ୍ଦରଗଡ଼େ ହେନ୍ତା ହେଲାନ। ଦର୍ଶକ ବନ୍ଧୁ, ଷ୍ଟାର ନାଇଟ୍ କରବାର୍ ଥି କିଛି ଖରାପ କଥା ନିନ, କରୁନ୍, ଠିକ୍ ହେ। ସେଟା ପରବର୍ତ୍ତୀ ସମୟ ଥି ଆମେ କଥା ହେମା, କାଏଁଯେ କି ଆମେ ଚାର୍ ପାଞ୍ଚଟା ଏପିସୋଡ ବନାବାର ଅଛେ ଲଗାତାର। ଦର୍ଶକ ବନ୍ଧୁ, ଯେଭେ ଜତ୍ରା କର୍ମା କହିକିରି ଆରମ୍ଭ ହେଲା, ପ୍ରଶାସନ ମିଟିଂ ବି ଡାକିଥିଲା। ଆଉ ଯେନ୍ତା କି ଆପଣ ଜାନୁଛନ୍ ଯେ ଜାନୁଆରୀ 1 ତାରିଖ ଜିଲ୍ଲା ପ୍ରତିଷ୍ଠା ଦିବସ, ଆଉ ତାର୍ ବାଦ 1ରୁ 5 ତାରିଖ ତକ୍ ଜତ୍ରା ହଉଥିଲା। କିନ୍ତୁ ପ୍ରଶାସନର ମୁଖିଆ ଜିଲ୍ଲାପାଳ କହେଲେ ଯେ ଏଟାକେ ଅଲଗା କରୁଁ, ଆଉ ପ୍ରତିଷ୍ଠା ଦିବସକେ ଗୁଟେ ସ୍ୱତନ୍ତ୍ର ପରିଚୟ ପ୍ରଦାନ କରାଯାଉ କହିକିରି ସମସ୍ତେ ହଁ କହେଲେ। ତାଙ୍କର ପଛଆଡ଼େ କାଣା ତାଙ୍କର ଉଦ୍ଦେଶ୍ୟ ଥିଲା ଜତ୍ରାକେ ଅଲଗା କରବାର, ଆମେ ତ ନି ଜାନି, କିନ୍ତୁ ହେନ୍ତା ହେଲା ଆଉ ଭଲ୍ ବି ହେଲା ଗୁଟେ ପ୍ରକାର। ନିଶ୍ଚିତ ଭାବରେ ସେତେବେଲେ ସେଥିର୍ଲାଗି ସାଧୁବାଦ ବି ଦିଆଯାଇଛେ ଜିଲ୍ଲା ପ୍ରଶାସନକେ, ଜିଲ୍ଲା ପ୍ରଶାସନ ମୁଖିଆ ଜିଲ୍ଲାପାଳକେ ବି ଦିଆଯାଇଛେ ସାଧୁବାଦ 1 ତାରିଖ ଲାଗି, ଜାନୁଆରୀ 1 ତାରିଖ ଲାଗି। କିନ୍ତୁ ଯାହା ଶୁଣା ଯାଉଥିଲା ଯେ ଯେହେତୁ ରାଉରକେଲାରେ ଗୁଟେ ସରକାରୀ ପ୍ରୋଗ୍ରାମ ଫେଲୁଅର ହେଇଯାଇଥିଲା, ସେଥିର୍ଲାଗି ଜିଲ୍ଲାପାଳ ଗୁଟେ ସଫଳ ଆୟୋଜକ ଆନ୍ତ କହିକିରି ସେଟାକେ ଦେଖାବାର୍ ଲାଗି ମୁଖ୍ୟମନ୍ତ୍ରୀକେ ଜତ୍ରାରେ ନିମନ୍ତ୍ରଣ କରବେ କହିକିରି ଯାହା ଜନାଶୁନା ପଡୁଥିଲା, ହେଥିଲାଗି ଡେଟ୍ ପରେ ଡେଟ୍ ଘୁଞ୍ଚା ଯାଉଥିଲା। ଆଉ ଲାଷ୍ଟକେ ସେଟା ଫେବୃଆରୀ 8 ତାରିଖନୁ 12 ତାରିଖ ତକ୍ ହେବା କହିକିରି ଡିକ୍ଲେୟାର କରାଗଲା, ଆଉ ହେଲା ବି, କିନ୍ତୁ ମୁଖ୍ୟମନ୍ତ୍ରୀ ନି ଆଇଲେ। ତାର୍ ବାଦ ଆପଣ କହେବେ ଯେ ମାନେ ଇଟା ସଫଲ ହେଲା ଜତ୍ରା କି ସଫଲ ନି ହେଇ କହିକିରି। ମିଟିଂ କରାହେଲା, ଗୁଟେ ଯୁଡ଼େ ମିଟିଂ କରଲେ, ଗୁଟେ ମିଟିଂ ଥି ଡାକିଥିଲେ ବିକାଶ ଭବନ ନେ, ସମସ୍ତେ ଜିଲ୍ଲାବାସୀ ବହୁତ ଲୋକ୍ ଯାଇଥିଲେ, ରାଉରକେଲାନୁ ବି ଆଇଥିଲେ, ବଣେଇ ଅଞ୍ଚଳନୁ ବି ଆଇଥିଲେ। ଆଉ ସେନେ ମିଟିଂ ହେଲା, ମିଟିଂ ଥି ଅନେକ କଥା ଡିସ୍କସ ହେଲା। 1 ଘଣ୍ଟା ବାଦ ମେ ବି ଜିଲ୍ଲାପାଳ ଆଇଲେ, ଗୁଟେ ଭିସି ଥି ଥିଲେ, ଘଣ୍ଟେ 1.5 ଘଣ୍ଟା ବାଦ ଆଇଲେ, ମିଟିଂ ହେଲା। ଆଉ ସଫଲ ରୂପେ କେନ୍ତା କରାଯିବା, କେ କେ ଆଇବେ, ସେ ତାର୍ ରୂପରେ ହାଲକା ହାଲକା କହେଲେ, କିନ୍ତୁ କାହାକେ କିଛି ନି କହି କି କିଏ ଇଥି ସାମିଲ ହୁଅ ଆୟୋଜନ ଥି କହିକିରି କାହାକେ କିଛି ନି କହି ପ୍ରଶାସନ ତାର୍ ମନ ଇଚ୍ଛା କରଲା। ଗୁଟେ କଥା ସେନେ କହେଲା ଯେ ଆମେ ପାସ୍ ବ୍ୟବସ୍ଥା ନି କରୁଁ, କାହାକେ ଭିଆଇପି କଲଚର ଇନେ ଦରକାର ନି। କିନ୍ତୁ ପରବର୍ତ୍ତୀ ସମୟ ଥି ଭିଆଇପି କଲଚର ଦେଖାଗଲା, ଆଉ ପାସ୍ ବ୍ୟବସ୍ଥା କରାଗଲା, ସେଟା ବି ଧନୀ ଗରିବ ଅଫିସର ହେନ୍ତା କରିକିରି କରାଯାଇଥିଲା ମେ ବି, କାଏଁଯେ କି କେତେ କେତେ ଜୋନ୍, ABCD କାଁ କାଁ ଜୋନ୍ ବନେଇ ଦେଇଥିଲେ, ପାସ୍‌ର ବି କିଛି ଭ୍ୟାଲୁ ନି ଥାଇ କହେଲେ ଚଲେ। ଆଉ ଯିଏ ଯେ ବସଉଥିଲେ ତାଙ୍କର ମନ ଇଚ୍ଛା ବସଉଥିଲେ କହେଲେ ବି ଚଲେ। ଦର୍ଶକ ବନ୍ଧୁ, ପ୍ରଶାସନ ଗୁଟେ କଥା କହୁଛେ, ଯେ ଆମେ ପାସ୍ ବ୍ୟବସ୍ଥା ନି କରୁଁ କହିକିରି ପରବର୍ତ୍ତୀ ସମୟ ଥି ସାର୍ ନିଜର କଥା ନିଜେ ରଖି ନି ପାରବାର୍। ଯତ୍ରା ହେଲା, ଭଲ୍ ଆଏ, ନିଶ୍ଚିତ ଭାବରେ ସମସ୍ତେ ଜିଲ୍ଲା ପ୍ରଶାସନ ସାଙ୍ଗେ ଅଛନ୍, କିନ୍ତୁ କେତେଟା ଘଟଣା ବି ଘଟଲା ଯେନ୍ ବିଷୟ ଥି ମାନେ ସମସ୍ତେ ଆଲୋଚନା ବି କରଲେ। ଯତ୍ରା ରେଲି ଯେନ୍ ହେଲା, ସାଂସ୍କୃତିକ ରେଲି, ସେଥିର୍ ଲାଗି ବି ସମସ୍ତଙ୍କେ ଡକା ଯାଇଥିଲା ମିଟିଂ, ସମସ୍ତେ ସହଯୋଗ ବି କରଲେ, ଆଉ ସେମାନକେ ସମ୍ବର୍ଦ୍ଧିତ ବି କରଲା ଜିଲ୍ଲା ପ୍ରଶାସନ, ଭଲ୍ ଆଏ। କିନ୍ତୁ ଇ ପାସ୍ ବ୍ୟବସ୍ଥା କରିକିରି ମାନେ ନିଜର କଥାକେ ନିଜେ ନ ମାନେ ଭ୍ୟାଲୁ ନି ରଖି। ମାନେ ଯତ୍ରା ପରିକଳ୍ପନା ଥିଲା ମାନେ ଲୋକମାନଙ୍କର ଯେନ୍ ଲୁକ୍କାୟିତ ପ୍ରତିଭା ଅଛେ, ସେଟାକେ ସାମ୍ନା ଥି ଆନବାର୍, ଯେନ୍ ଲୋକକଳା ହ୍ରାସ ପାଇଯାଉଛେ, କମି କମି ଯାଉଛେ, ବିଭିନ୍ନ ଜିଲ୍ଲାର ହଉ, ବିଭିନ୍ନ ରାଜ୍ୟର ହଉ, ସେଟା ସମସ୍ତଙ୍କର ସାମ୍ନା ଥି ଆନବାର୍। କିନ୍ତୁ ଅନେକ କଥା ସାମ୍ନା ଥି ଆଏଲା ଯେ କଳାକାରମାନକେ ସମୟ ଦିଆ ନି ଯିବାର୍ କହିକିରି। ଇଟା ପ୍ରାରମ୍ଭ ଭିଡିଓ ଆଏ ଯତ୍ରା ଲାଗି। ହେଥିର୍ ଲାଗି ମୁଇଁ ସାମାନ୍ୟ ସାମାନ୍ୟ ସବୁ କଥାକେ କହି ଦଉଛେଁ ଦର୍ଶକ ବନ୍ଧୁ। ଭାବୁନ୍, ଆଉ କେନୁ ମାନେ ଅର୍ଡର ଆନିକିରି ପ୍ରଶାସନ ଗୁଟେ ଡେଟ୍ ଡିକ୍ଲେୟାର କରଲା, ସେଟା ତ ଭଗବାନ ହିଁ ଜାନବେ କି ସେ ରଙ୍ଗାଡିପାର ଥାର୍ଡ ଫ୍ଲୋର ନୁ ଅର୍ଡର ଆନିଥିଲେ ପ୍ରଶାସନ, ସେଟା ବି ପଛେ ଜନା ପଡ଼ବା, କିଛି ତ ଆମେ କହି ନି ପାରୁଁ। କିନ୍ତୁ ଗୁଟେ ଡେଟ୍ ଡିକ୍ଲେୟାର କରାଗଲା 8 ନୁ 12, ତାର୍ ବାଦ ସୁଭଦ୍ରା ମେଲା ବି 2 ଦିନ ହେଲା। ଗୁଟେ କଥା କହୁଛନ୍ ଜିଲ୍ଲାପାଳ ଯେ ପାସ୍ ବ୍ୟବସ୍ଥା ନି କରୁଁ କହିକିରି, ତାର୍ ବାଦ ପାସ୍ ବ୍ୟବସ୍ଥା କରିଦଉଛନ୍। ଆଉ ନିର୍ଦ୍ଦିଷ୍ଟ ଗୁଟେ ନେତାକେ ପ୍ରୋଜେକ୍ଟ କରାଯାଉଛେ ପୁରା ଯତ୍ରା ଥି, ସେନ ପାସ୍ ବାଣ୍ଟୁଛନ୍। କୋଟି କୋଟି ଟଙ୍କା ଖର୍ଚ୍ଚା ହଉଛେ ଝନକେ MLA ବନାବାର୍ ଲାଗି କେଁ, ହେନ୍ତା ଯାହା ଯତ୍ରା ଥି ପ୍ରତୀତ ହେଲା। ଦର୍ଶକ ବନ୍ଧୁ, ଭାବୁନ୍, ଅନେକ କମ୍ପ୍ଲେନ୍ ବି ଆଏଲା, ଅଭିଯୋଗ ବି ଲୋକ୍ କରୁଛନ୍, କଳାକାରକେ ସମୟ ଦିଆ ନି ଯିବାର କହିକିରି, ଲୋକାଲ କଳାକାରକେ ଖାଲି ଷ୍ଟାର ନାଇଟ୍ ଥି ସୀମିତ କରି ଦଉଛନ୍ ଯତ୍ରାକେ କହିକିରି। ଇ ସବୁ ବିଷୟ ବହୁତ କିଛି ଘଟଣା ହେଇଛେ ଦର୍ଶକ ବନ୍ଧୁ। ଆଉ ସବୁନୁ ମୁଖ୍ୟ କଥା ହେଲା ଯତ୍ରାରେ ଲୋକମାନକେ, ଆମର ସୁନ୍ଦରଗଡ଼ର ଲୋକମାନକେ ମାନେ କମିଟି କରିକିରି, ଫର୍ମେସନ୍ କରିକିରି ଯେନ୍ ଯତ୍ରାର ଆୟୋଜନ କରାଯାଇସି ସବୁ ବର୍ଷ, ଇ ବର୍ଷ କରା ନି ଗଲା। ଇଟା ଅଫିସର ମାନେ ଡିସାଇଡ୍ କରଲେ ଯେନ୍ତା ତାଙ୍କର ହିସାବ ଥି କରଲେ, କହେଲେ ଖାଲି କମିଟି ଫର୍ମେସନ୍ ହେବା କହିକିରି ମିଟିଂ ଥି, କିନ୍ତୁ ସେ କମିଟିର କିଛି ସତ୍ତା ହିଁ ନି ଥାଇ କି ସେ କମିଟି ଗଠନ ବି ନି ହେଇ। ମାନେ ପ୍ରଶାସନ କହୁଛେ ଗୁଟେ କଥା, କରୁଛେ ଗୁଟେ କଥା। ମାନେ ମୋର୍ ପୁରୁଣା ଭିଡିଓ ଥି ଆପଣମାନେ ଦେଖିଥିବେ, ମୁଇଁ କହିଥିଲି ଯେ ପ୍ରଶାସନ ମାନେ ତାର୍ ମନଇଚ୍ଛା କାମ କରୁଛେ, ଆଉ ମାନେ ଆମକେ କହୁଛେ ଯେ ଇଟା ତୁମର୍ ଲାଗି ଭଲ୍ ଆଏ, ଏନ୍ତା ଯତ୍ରା ଦେଖ, ତୁମେ ଷ୍ଟାର ନାଇଟ୍ ଦେଖ, ଇ ଡ୍ରୋନ୍ ଶୋ ଦେଖ, ଇ ସବୁ ଦେଖ, ଇଟା ତୁମର୍ ଲାଗି ଭଲ୍ ଆଏ। ଠିକ୍ ଆଏ, ସବୁ ଭଲ୍ ଆଏ କି ଖରାପ ଆଏ, ଏଟା ପରବର୍ତ୍ତୀ ସମୟ ଥି ଲୋକମାନେ କମେଣ୍ଟ ମାଧ୍ୟମ ଥି କହେବେ। କିନ୍ତୁ ଆମର୍ ଇନ ଲୋକାଲ ଲୋକକେ କାଁଜେ ସାମିଲ କରା ନି ଗଲା? ଗୁଟେ ନିର୍ଦ୍ଦିଷ୍ଟ ନେତା ବା ନେତ୍ରୀକେ ସାମିଲ କରାଯାଇଛେ, ତାଙ୍କେ ପ୍ରୋଜେକ୍ଟ କରାଯାଉଛେ MLA ବନାବାର୍ ଲାଗି। ଇଟା କାଏଁ ଠିକ୍ କଥା ଆଏ କାଏଁ ଦର୍ଶକ ବନ୍ଧୁ? ଯତ୍ରା ବିଷୟ ଥି ଆପଣକେ ଯାହା କହେବାର୍ ଅଛେ କମେଣ୍ଟ ମାଧ୍ୟମ ଥି କହୁନ୍। ପରବର୍ତ୍ତୀ ସମୟ ଥି ଆମେ ଡିସ୍କସ୍ କର୍ମା। ଆଉ ଆଜନୁ ଇ ଯତ୍ରାର ଯେନ୍ ଏପିସୋଡ ମାନେ ଚାଲୁ ହେଲା, ଇ ବିଷୟରେ ଆପଣକେ ଯାହା ବି କହେବାର୍ ଅଛେ, ଇ ଯତ୍ରା ଥି ଆପଣ କାଣା ଦେଖଲେ, ନି ଦେଖଲେ, କାଣା ଭଲ୍ ଲାଗଲା, ନି ଲାଗଲା, ଆଉ କେନ୍ତା ହେଲେ ଆଉ ଭଲ୍ ଲାଗିଥିତା, ନିଶ୍ଚିତ ଭାବରେ ଆପଣ ଜନଉତ୍। ଆପଣ ସୁନ୍ଦରଗଡ଼ର ନାଗରିକ ଆନ୍ ୟା ଯେନର୍ ବି ଥାଉଁ, ଯଦି ଆହୁରି ବଢ଼ିଆ ଯତ୍ରା ହେଇକାଜେ ଯଦି ଆପଣ ଭାବୁଥିବେ, ହେଲେ ନିଶ୍ଚିତ ଭାବରେ ଆପଣଙ୍କର ମତାମତ ଦେବେ। ସବୁ ଡିଜିଟାଲ ହେଇଯାଇଥିଲା ଦର୍ଶକ ବନ୍ଧୁ। ଗୁଟେ ମହୋତ୍ସବର ଗୁଟେ ଯେନ୍ ପରମ୍ପରା ଥିଲା, ସୋଭିନିୟର ଯେନ୍ କରାଯାଉଥିଲା, ସ୍ମରଣିକା ଯେନ୍ ଛପା ଯାଉଥିଲା, ସେଟା ବି ଏଥର ଛପା ନେଇ ଯାଇ। ଖାଲି ଷ୍ଟାର ନାଇଟ୍ ଥି ଯତ୍ରାକେ ସୀମିତ ରଖାଗଲା। ଫେର୍ କଥା ହେମା ଦର୍ଶକ ବନ୍ଧୁ। ଭିଡ଼ିଓ ଭଲ୍ ଲାଗୁଛେ କି ଲାଇକ୍ କରୁନ୍, ସେୟାର କରୁନ୍। ଇ ଭିଡ଼ିଓର Facebook video link, YouTube video link WhatsApp ମାଧ୍ୟମରେ ଆପଣଙ୍କର ଚିହ୍ନା ପରିଚିତ ଲୋକମାନକେ ପଠଉନ୍। ଆଉ ଯଦି ଆପଣ ଚାହୁଁଛନ୍ ମତେ ସପୋର୍ଟ କରିକେ ଯେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଜଏନ୍ କରୁନ୍। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଯେନ୍ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରାକେ ସବସ୍କ୍ରାଇବ୍ କରିକେ ଯେ କହୁନ୍। ଇଟା ହଉଛେ ଯତ୍ରାର ପ୍ରଥମ ଏପିସୋଡ ବା ପ୍ରଥମ ଅଧ୍ୟାୟ। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।